ତ ହେଲୋ ଗାଇସ୍, ସମକୁ ମୋର ଜୁହାର। ଆଶା କରୁଛେଁ ସବୁ ଲୋକ୍ ବହୁତ ବଢ଼ିଆ ଥିବ। ଆଜି ଆମେ ଗାଧି ଅଛୁ ବେରେନ୍ ସିଲେଟ୍ର ଗାଁର ବନ୍ଧକେ, ଯେନ୍ଟା ପୋଖରୀ କହେସନ୍। ସେନ ପାନି ବହୁତ ଜୋର ମାତ୍ରାରେ ବଢ଼ିଛେ, ରପ୍ତା ଫୁଲ୍ ଯାଇଛେ ପୁରା। ତ ଆମେ ଗାଧି ଅଛୁ, ସେନର ନଜାରା ଦେଖବାର୍ ଲାଗି ଭିଉ ବହୁତ ଭଲ୍ ଲାଗ୍ସି। ମୋର୍ ଦଦା ଅଛନ୍ ସାଙ୍ଗେ, ଏଇଟା ମୋର୍ ଭଞ୍ଜା। ଦେଖାମୁ ତମକେ ବେରେନ୍ ସିଲେଟ୍ର ଗାଁର ବନ୍ଧ କେନ୍ତା ଅଛେ ଯେ। ରାସ୍ତା ଯିବାକେ ପଡ଼୍ସି ଏଇଟା। ଏଇଟା ଗୋଟେ ଦୁକାନ ପଡ଼ବା ଛକ ଲଗେ, ଦେଖି ପାରୁଥିବ। ଏଇଟା ସିଧା ଗଲେ ବନ୍ଧ ଆସବା ଏଇଟା। ଆର୍ ଇଆଡ଼େ ଫୁଲକାନି ରାସ୍ତା ଅଛେ। ଇଆଡ଼େ ସିଧା କଟାବାଞ୍ଜି ଯିବା। ଯେନ୍ତା ଡୁଲି ମାନେ ପୁରି ଯାଇଛେ ଯେ କାଣା କହେବ, ଦେଖି ପାରୁଥିବ ଗାଇସ୍, ପୁରା ଡୁଲି ମାନେ ପୁରି ଯାଇଛେ ପୁରା ଫୁଲ୍ ଫୁଲି କରି। ଦେଖବାର୍ ଲାଗି ନଜାରା ବହୁତ ବଢ଼ିଆ ହେ। ବର୍ଷା ମାସେ ନଜାରା ମସ୍ତ ଲାଗ୍ସି। କାଜେ ଗଛ୍ ପତର୍ ମାନେ ପୁରା ବଢ଼ିଆ ହେଇକରି ହେଇଥିସି। ଦେଖି ପାରୁଥିବ ସାମନେ ଗୋଟେ ସ୍କୁଲ ଅଛେ, ସେ ଆଡ଼କେ ଗାଁର ସ୍କୁଲ ଗୋଟେ। ଯେନ୍ ମାସେ ପାନି ଫୁଲ୍ ଅଛେ ଯେ କାଣା କହବ ଆରୁ। ଡୁଲି ମାନେ ଫୁଲ୍ ଫୁଲି ଯାଇଛେ। ମୌସମ ଯେନ୍ତା ଅଛେ ଯେ ଭୋଜି କରବାର୍ ଲାଗି ମନ୍ ଲାଗୁଛେ। ଦେଖି ପାରୁଥିବ ଗାଇସ୍, କେତେ ଫୁଲ୍ ପାନି ଭରି ଯାଇଛେ। ଏଟା ଆମ ଗାଁର ପୋଷ୍ଟର। ପୁରା ପହଞ୍ଚ ମାନେ ସବ୍ ଫୁଲ୍ ହେଇଛେ, ଗାଧବାର୍ ଲାଗି ବହୁତ ମଜା ଲାଗ୍ବା। ଦେଖ, ମାର୍ କେତେଟା ପହଞ୍ଚ ହେଲେ ଉପରେ ଆସିଯିବ ନା। ଯେନ୍ତା ଲାଗ୍ସି ପୁରା ନଦୀ ନ ଅଛୁ ବାଗିର୍, ପୁରା ଫୁଲ୍ ପାନି ଭରି ଯାଇଛେ। ଆଉ ବର୍ଷା ହେଲେ କେ ଜାନେ ପୁରା ଇନୁ ଫୁଲ୍ ପାନି ପଲେଇ ଯାସି ପୁରା। ଆଉ ସେ ବନ୍ଧ ଗୋଟେ ଉପରେ ସାଇଡଟା। ସାମନେ ଗୋଟେ ଛୋଟ ବନ୍ଧ ଅଛେ ଏଇଟା। ମୋର୍ ଭଞ୍ଜା ଗଛକେ ଚଢ଼ବେ ଆର୍ କୃଷ୍ଣ ବାହାରିବେ ପରେ, ଦେଖି ପାରୁଥିବ। ତ ଦେଖି ପାରୁଥିବ ଗାଇସ୍, ଆମର୍ ବେରେନ୍ ସିଲେଟ୍ର ବନ୍ଧ କେତେ ପାନି ପୁରିଛେ, ପୁରା ଫୁଲ୍ ଟଲମଲି ଯାଉଛେ। ଏନ୍ତା ଗାଧବାର୍ ଲାଗି ବି ମଜା ଲାଗ୍ସି ଫ୍ରେଣ୍ଡସ୍। ତ ଭିଡ଼ିଓକେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍କେ, ଏନ୍ତା ଡେଲି ଭିଡ଼ିଓ ମୋର୍ ଦେଖବାର୍ ଲାଗି। ଆଶା କରୁଛେଁ ମୁଇଁ ବହୁତ ବଢ଼ିଆ ବଢ଼ିଆ ଟ୍ରାଭେଲିଂ କରି କରି ତମକୁ ଭିଡ଼ିଓ ଦେଖାମି। ଫାଇନାଲି ଗାଇସ୍, ମୁଇଁ ଗାଧୁଛେ, ଦେଖ ଆମର ଦେଖି ପାରୁଥିବ ଗାଇସ୍, ପାନିର ମଜା କେତେ ସ୍ୱାଦ ଯେ ପୁରା ଫୁଲ୍ ବର୍ଷାର ପାନି। ଏକ ନମ୍ବର ଲାଗୁଛେ ଡେଗେ ଡେଗେ ଗାଧୁଆ। ଲିଟରାଲି ଗାଇସ୍, ଆମେ ଗାଧୁଛୁ, ବହୁତ ମଜା ଲାଗୁଛେ। ବେରେନ୍ ସିଲେଟ୍ର ବନ୍ଧର ପାନି। ଥରେ ଆସ ଗାଧ ଆର୍ ଜାନବ କେନ୍ତା ଲାଗ୍ସି ପାନି। ବହୁତ ମଜା ଲାଗୁଛେ ଗାଇସ୍, ଗାଧବା ଲାଗି ଥରେ ଆସୁନ୍ ବେରେନ୍ ସିଲେଟ୍ ଗାଁକେ ଆର୍ ଗାଧି କରି ଯାଉନ୍। କଟାବାଞ୍ଜିରୁ 3 କିଲୋମିଟର ହେସି, ଆଗକେ ଫୁଲକାନି 2 କିଲୋମିଟର, ତାର ଝରନି। ଫାଇନାଲି ଗାଇସ୍, ଆମେ ଗାଧି ସାରଲୁ ଆମେ, ଆର୍ ସିଧା ଆମେ ଘର୍ ଯାଉଛୁଁ। ଭିଡ଼ିଓ ଯଦି ବହୁତ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍ ଆର୍ କମେଣ୍ଟ କରୁନ୍ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଗକେ ଆମେ ବହୁତ ଭିଡ଼ିଓ ବନାମା, ଟ୍ରାଭେଲିଂ ବାଲା ଆଉ ଲାଇଫଷ୍ଟାଇଲ୍ର, ଆର୍ ଏନ୍ତା ବଢ଼ିଆ ବଢ଼ିଆ ଜାଗା ଦେଖାମା। ତ ଧନ୍ୟବାଦ।